ବେଲେ ଇ ଯେନ୍ ବରହା ମାନେ ଯେନ୍ ଆମର୍ ଇନେ ମାଡୁଛନ୍, ଇଟା କେନ୍ତା କରି ବନ୍ଦ କରିପାରମା? ଆଉ କାଁ ହେଲା ଇ ତମର୍ ମନ୍ଟା ଦୁଃଖ୍ ହେଇକରି ତମେ ବସିଛ, ବରହା ମାଡୁଛନ୍ ବୋଲି? କହ ତ ଟିକେ। କହ ବାବା। କହ। ନି କହେ ବାବୁ। ଚାଲ ଦେଖବ ସେ ଖେତ୍କେ, ଆମର୍ ବିନ୍ ଦେଖିକରି ଇନେ ଖାଲି କହେଲେ କାଣା ଦେଖବ। ଖେତ୍କେ ଯ ଦେଖି ଆଇବ ପହେଲା। କେନ୍ତା ବରହା ମାଡ଼ିଛନ୍, ଆଉ ଏଛିନି ବି 5 ଫୁଟ ବରହା ଥିବେ ସେ ଖେତେ। ଦିନ ଦିପହର ଦିନର ବେଲେ ବି। ହଁ, ଦିନେ ରାତି ସବୁବେଲେ। ବେଲେ କିଛି ନି ହେଲେ ବି ଏଛେନ୍ ଯଦି ସେଟା ଆମେ ଜାଲ୍ ଫାଲ୍ ଖେଲେଇ ଖୁଲା କରି କି ବିଷ୍ ମହରା ଦେଇକରି ମାଇଲେ ବି ସେମାନେ କହେବେ କି ନି ଯେ ନାଇଁ, ତୁମେ ଏନ୍ତା କରିଛ, ସେନ୍ତା କରିଛ ବୋଲିକି ଆମକୁ ଜରିମାନା କରବେ, କେସ୍ କରବେ, କାଣା କରବେ। ବରଂ ହେଥିର୍ ପ୍ରତି ନି କରିକରି ଅପନେ କେନ୍ତା ସୁବିଧା ଅଲଗେଇ ହେବେ ବରହା ଯେ ସେ ବାଟ୍ଟା ଆମକୁ ବତାତେ ବେଲେ ଆମେ ତାର୍ ବାଟ୍ ନାଇଁ, ଇଟା ସହି କଥାଟେ ବାବା ତମେ କହୁଛ, ସତ୍ କଥା ଇଟା। କିନ୍ତୁ ଇ ଫରେଷ୍ଟରକେ ଆମେ ବି ତ ତମର୍ କହେବାର୍ ତ ଥରେ ଅଧେ ଶୁନାଲୁ ନ ବି, ତାର୍ ବ୍ୟବସ୍ଥା ନି କରବାର୍ ବେଲେ କେନ୍ତା କର୍ମା ଇଟା? ଫରେଷ୍ଟରକେ ସେ ବର୍ଷେ, ପହେଲା ବର୍ଷେ କହେଲୁ ଯେ, ସେ ବଏଲା କାଗଜ ଫରମ୍ ଆଇଛେ ନିଅ, ଆଉ ଇଟା ତୁମେ ଭିଡିଓ କରି କରିକି ଯେତ୍କି ନକସାନ୍ ହେଇଥିବା ସେତ୍କି। ବେଲେ ବରହାଟା କାଣା ଏନ୍ତା କରି ସବୁଆଡ଼େ ଇନେ ଚକେ ମାରଲା, ସେନେ ଚକେ ମାରଲା, ସେନେ ଚକେ ମାରଲା, ଏନ୍ତା କରି ଉଣ୍ଡି ଦେବେ ବେଲେ ସେ ଖଣ୍ଡେ ଖଣ୍ଡକ ଗଲା ବେଲେ ସେଟା ଏତ୍କି ଏତ୍କି ଜାଗାକେ ଏତ୍କି ଏତେ ଜାଗାକେ ଫେର୍ ସବୁ ନାପେଇ କରି ଦିଅ ବୋଲବେ, ଆରେ ଦିଅ ବୋଇଲେ ଆମେ ଦେଇ ପାରମୁ। କରି ବେଲେ ଏତେ ସବୁ କେନ କରି କାଣା କରିପାରମୁ? ତ ଭାଇମାନେ ଦେଖୁଛ, ଆମର୍ ଇ ଅଞ୍ଚଲ୍ ଥି କେତେ ଜୋର୍ ବରହାର ଉପଦ୍ରବ ହଉଛେ। ଆର୍ ଇ ଭାଇମାନଙ୍କର୍ ବରହା ମାଡ଼ି ଦେବାର୍ ଦ୍ୱାରା ଏମାନେ ଆସିକରି ମନ୍ ଦୁଃଖ କରିକରି ଆମ୍ ତଲେ ବସିଛନ୍। ଇନୁ ଆମେ ସରକାର ବାହାଦୁରକେ ଆମେ ଅନୁରୋଧ କର୍ମା ଯେ ଇତାର୍ ଗୁଟେ ସମ୍ପୂର୍ଣ୍ଣ ନିରାକରଣ ବ୍ୟବସ୍ଥା କରଲେ ଚାଷୀ କୁଲ୍ ଟିକେ ଉପକୃତ ହେଇପାରତେ। ଆର୍ ଯଦି ବି ଫରେଷ୍ଟର ପଇସା ପତର୍ ଦଉଛେ, ସମସ୍ତଙ୍କର୍ ନିକେ ଆସିକି ଚେକ୍ କରିକି ସମସ୍ତଙ୍କୁ ଯଦି କ୍ଷତିପୂରଣ ବାବଦେ କିଛି ଦେଲା ବେଲେ ବି ଗୁଟେ ରାହା ମିଲତା ପବ୍ଲିକକେ। ସେଥିର୍ ଲାଗି ଆମେ କହୁଛୁଁ ଯେ ଆମର୍ ପ୍ରଶାସନକେ ଇତାର୍ କୌଣସି ଗୁଟେ ସୁବ୍ୟବସ୍ଥା କରାଯାଉ। Thank you, ଧନ୍ୟବାଦ।